ଇଟା ସକାଲର 7:30 ବାଜିଛେ ଆଉ ମୁଇଁ ଏଖେନ୍ ଇଟା ଉଠୁଛେଁ। ଆଉ ଗାଡ଼ି କାଲି ଲୋଡ୍ ନାଇଁ ହେଲା ତ ମୁଇଁ କମ୍ପାନୀ ଭିତରେ ଗାଡ଼ିକେ ଲଗେଇ ଦେଇଥିଲି। ଇଟା କମ୍ପାନୀ ଭିତରେ। କାଲି ମାଲ୍ ରେଡି ନି ହେଇ ପାରଲା ତ ଲୋଡ୍ ନି ହେଲା, ତ ଗାଡ଼ି କମ୍ପାନୀ ଭିତରେ ଲଗେଇଥିଲି। କାଏଁଯେ ବାହାରେ ଡିଜେଲ ଚୋରି ହେସି ଆମର। ଏଇ ଯେନ୍ ଫାଟକି ମାରଲା ହେଇଛେ, ଇଥିକେ ପଟିଆ ବନସି ଆମର। ଏଇଥିକେ ଫାଟକି ମାରଲା ହେଇଛେ, ଫାଟକି ମାରଲା ହେଇଛେ, ଫାଟକି ମାରଲା ହେଇଛେ। ଆଉ ଯେନ୍ ରିଜେକ୍ଟ ହେଇଯାଇସି, ଏଟା ଏନ୍ତା କଟିଂ ହେଇକରି ଗୁଣ୍ଡା ହେଇଯାଇସି। ଆଉ ଏଇଟା ପଟିଆ ରୋଲ୍ ବନେଇକରି ଛାଡ଼ା ହେଇଛେ ଏଇଟା। ଆର ମେସିନ୍ ସବୁ ଲାଗିଛେ, ଏଥିକେ ତାଙ୍କର ଗୁଟେ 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 ଗାଡ଼ି ବାହାରୁଛେ। ଆଉ ଏଇଟା ପଟିଆର ମେସିନ୍ ସବୁ ଏଇଟା। ଯେନ୍ ମେସିନ୍‌ରେ ପଟିଆ ତିଆର ହେସି। କମ୍ପାନୀ ଭିତରେ ଅଛେଁ ଆଉ ଏଇଟା ଦେଖିପାରୁଥିବେ, ଏଇଠି କେନ୍ତା ମେସିନ୍ ସବୁ ଚାଲିଛେ ଏଇଠି। ଛୋଟ ଛୋଟ ଏନ୍ତା କମ୍ପାନୀ ସବୁ ହେ, ଇଣ୍ଡଷ୍ଟ୍ରି ଏରିଆ। ତାପରେ ଆମର ପାଇପ୍‌ର ରୋଲିଂ କରାହେଇଛେ, ଫାଟି କରାହେଇଛେ ଏଇଟା। ଆଉ ପଟିଆ ପାଖରେ ଏଇଟା ଉପରେ ଯିବା। ତାଙ୍କର ଫେର୍ ମେସିନ୍ ଲାଗିଛେ, ଉପରେ ସେଣ୍ଟରିଂ ଅଛେ। आप कहाँ का रहने वाला है? आपका बेटा है यहाँ? हाँ, रिपेयरिंग करते हैं ना। रिपेयरिंग करती है, इधर जमा करती है। कितना घंटा है? 12 घंटा। अभी 8 बजे ड्यूटी खत्म हो गया। 2 बजे से 8 बजे ड्यूटी कर रहा है, ये अकेला। एक दिन में कितना आदमी काम कर रहे हैं कंपनी में? मशीन चलावा वाला पाँच लोग, और ये ढाबा में काम करने वाला? पार्किंग वाले पे चार लोग लगते हैं, जो पार्किंग करते हैं, पार्किंग वाला है। ଦରମା ହଉଛେ କିଲୋମିଟର 18,000 ଟଙ୍କା, 12 ଘଣ୍ଟା ଡ୍ୟୁଟି। ମାନେ 24 ଘଣ୍ଟା ଚଲସି, ଡେ ନାଇଟ୍ ଡ୍ୟୁଟି। काम बढ़िया है ना? आराम है काम में? आराम से काम किया तो काम तो करना पड़ेगा। अच्छा, सोने के लिए मिलता है कि नहीं? नहीं, नहीं, फिर भी 1-2 घंटा रात में नहीं मिलता है। कोई दिन बीमार लगे, टाइम नहीं मिले तो कोई आदमी को नहीं मिलता है। पार्किंग वाला तो मिलता होगा ना? नहीं, आप तो पाँच आदमी काम कर रहे हैं ना, तो सब मिलकर ठीक है, तो कोई दूसरा आदमी आपका काम देख नहीं सकता। मेरा काम किसी को चलेगा ही नहीं, समझ में नहीं। ଇଏ କହୁଛେ କି ନି, ମୋର୍ କାମ୍ ଅଲଗା କେହି ଦେଖି ନାଇଁ ପାର, ଆଉ ମୁଇଁ ସୁଇଚ୍ କରାଇବା। ମାନେ ପୁରା ଡ୍ୟୁଟି କଣ୍ଟିନ୍ୟୁ କରିକି ଦେଲା। ଏଟା ଛୋଟ ଛୋଟ କମ୍ପାନୀ ମାନେ ଅଛେ, ଯେନେ ପ୍ରାୟ ଏଟା ଜଲଗାଁର ଯେନେ ପଟିଆର ଇଏ ବାହାରୁଛେ ଏଇଟା, ତାର ବଣ୍ଡଲ ବାହାରୁଛେ ଏଇଟା, ଏଟା ମେସିନ୍ ଆଏ। ଆଉ ଇଦି ପଟିଆ ଫେନ୍ସିଂ କରି କରି ଥାକି ମରା ହେଇଛେ। ଏସବୁ ବଣ୍ଡଲ ବନସି, ବଣ୍ଡଲ ପ୍ୟାକ୍ ହେଇକରି ମୋର୍ ଗାଡ଼ି। ଏଟା ବଣ୍ଡଲ ପୁରା ଥାକି ମରଲା ହେଇଛେ। ଏନ୍ତା ଛୋଟ ଛୋଟ କମ୍ପାନୀ ସବୁ ଅଛେ, ଯେନ୍ଟା ତାଙ୍କର କମ୍ପାନୀ ସବୁ ଇଏ କରସନ୍। ଏଟା ପଟିର କମ୍ପାନୀ। ଏଇଟା ମୁଇଁ ଲାଷ୍ଟ ଲୋଡ୍ କରବାର୍ ଲାଗି ପଲେଇ ଆଇଛେଁ ଗୁଟେ କମ୍ପାନୀରେ, ଆଉ ଇନେ ମୋର୍ ବଣ୍ଡଲ ବନୁଛେ। ଏଇଟା ଆମର୍ ପହଲୱାନ, ଏଇଟା ବଣ୍ଡଲ। ପଟ୍ଟି ମାରୁଛେ। ଏଟା ପଟ୍ଟି ଆଉ ଚାର୍ ପାଞ୍ଚ ଖଣ୍ଡ ମାରମା, ପଟ୍ଟି ମାରି ସାରିଲେ ଗାଡ଼ି ଲୋଡ୍ ହେବା। ଅଧା ଲେବର ହେଦିକେ ଅଛନ୍, ଫେନ୍ସିଂ କରୁଛନ୍, ଅଧା ସିଲେଇ କରୁଛନ୍। ପୁରା ଆରାମ ଦଉଛେ, ଫ୍ୟାନ୍ ଫ୍ୟାନ୍ ଲାଗିଛେ ଘରେ, କିଛି ଟେନସନ୍ ନାଇଁ। ଇଟା ମୁଇଁ ମହାରାଷ୍ଟ୍ର ଆକୋଲା ବାଇପାସରେ ଅଛେଁ, ଯେନେ ମୁଇଁ ଡିଜେଲ ପକଉଛେଁ କେନ୍। ଏନେ ଅଛେ ଡିଜେଲ ରେଟ୍ 90 ଟଙ୍କା 78 ପଇସା। ମୋର୍ ଗାଡ଼ିକେ ତେଲ୍ ସରି ଯାଇଥିଲା ତ ଡିଜେଲ ପକଉଛେଁ। ଇଆଡ଼େ ଟିକେ କମ୍ ଥିସି, ଆମର୍ ଓଡ଼ିଶା, ଛତିଶଗଡ଼, ଇ ଆଖେ ପାଖେନୁ ଟିକେ କମ୍ ରେଟ୍ ଥିସି, ତ ମୁଇଁ ଇ ପାଖେ କିଛି ପକାସିଁ ତେଲ୍। ଇଟା ମୁଇଁ ଲୋଡ୍ କରି କରି ପଲେଇ ଆଇଛେଁ ଆମର୍ ଆକୋଲା ବାଇପାସ, ଆଉ ଡିଜେଲ ପକଉଛେଁ ଏଖେନ୍। ଇନେ ଅଛେ 90 ଟଙ୍କା 78 ପଇସା ଅଛେ। ମତେ ଲଗଭଗ ଏଖେନ୍ ଅମରାବତୀ ତକ୍ ଯିବାର ଅଛେ। ଇଟା ଆକୋଲା ବାଇପାସ ଗୁଟେ ଟାଙ୍କିନେ ଇଟା ତେଲ୍ ପକଉଛେଁ। ମତେ ଲୋଡ୍ କରତେ କରତେ ରାଏତ୍ ହେଇଗଲା, ତ ଲୋଡ୍ କରି କରି ମୁଇଁ ବାହାରି ଗଲି। ଆଉ କିଛି ବାଟ ପଲେଇ ଆଇଛେଁ, ଯେନ୍ଟା ଇଟା ଆମର୍ ଆକୋଲା ବାଇପାସ ନେ ତେଲ୍ ପକଉଛେଁ। ଆଉ ଘଣ୍ଟେ କେତେ ଚଲାବି, ତାପରେ ରେଷ୍ଟ କରବି। ଇଟା ସକାଲର୍ 8 ବାଜୁଛେ, ଆଉ ମୁଇଁ କାଏଲ୍ ଲୋଡ୍ କରି କରି ବାହାରି ଯାଇଥିଲି। ଇଟା ଆସିକରି ଘରେ ଅଛେଁ, ଯେନ୍ଟା ପୁରା ଇଟା ଗୁଟେ ଘାଟି ପଡ଼୍ସି, ବହୁତ ବଡ଼ ଘାଟି। ଭୋପାଲ ରାସ୍ତା ନେଇଥିଲା। ମତେ ତ ଭୋପାଲ ଯିବାର ନାଇନ, ମତେ ଯିବାର ଅଛେ ଓଡ଼ିଶା। ତ ମୁଇଁ ଏଖେନ୍ ହାଇଦ୍ରାବାଦ ରୋଡକେ ଟଚ୍ କରବି, ହାଇଦ୍ରାବାଦ ରୋଡ ଟଚ୍ କରିକରି ଫେର୍ ଭଣ୍ଡାରା ବାଲା ରାସ୍ତାକେ ଧରବି, ଯେନ୍ଟା ରାୟପୁର ବାଲା ରୋଡ। ଆଉ ଏଖେନ୍ ଇନୁ ସିଧା ଗୁଟେ ଫ୍ଲାଏଓଭର ଅଛେ, ଫ୍ଲାଏଓଭରର ମୁଇଁ ତଲେ ପାସ୍ କରବି। ଯେନ୍ଟା ଫ୍ଲାଏଓଭର ଉପରେ ଉପରେ ଗଲେ ସେ ରାସ୍ତାଟା ଆମର ନାଗପୁର ସିଟିକେ ନେସି। ମୁଇଁ ସେ ଫ୍ଲାଏଓଭର ଉପରେ ଆସଲି, ବାକି ସେଟା ୟୁ ଟର୍ନ ମାରିକରି ଏଖେନ୍ ଫ୍ଲାଏଓଭରର ତଲେ ପାସ୍ କରବି, ଯେନ୍ଟା ଆମର ହାଇଦ୍ରାବାଦ ନାଗପୁର ବାଇପାସ୍ ବାଲା ରୋଡ। ହାଇଦ୍ରାବାଦ ନେବା ହେ ରୋଡଟା, ଓଡ଼ିଶା ବି ନେବା, ରାୟପୁର ଯିବା ରୋଡ। ତ ମୁଇଁ ଏଖେନ୍ ଫ୍ଲାଏଓଭରର ତଲେ ମୁଇଁ ପାସ୍ କରବି। ଆଉ ସିଧା ବ୍ୟାକ୍ ସାଇଡ୍ରେ ଇଟା ଭୋପାଲ ବାଲା ରାସ୍ତା, ଡାଇରେକ୍ଟ ଭୋପାଲ ଯିବାର ଲାଗି, ଆମର ଭୋପାଲ ଇନ୍ଦୋର ରାସ୍ତା ଯିବା ଇଟା। ଆମେ ଏଖେନ୍ ଇଟା ଫ୍ଲାଏଓଭର ତଲେ ମୁଇଁ ପାସ୍ କରୁଛେଁ। ମୁଇଁ ଇଟା ଏଖେନ୍ ଏନ୍ତା ଗୁଟେ ଜାଗାରେ ପହଞ୍ଚି ଯାଇଛେଁ, ଯେନ୍ତା ଆମର ନାଗପୁର ବାଇପାସ୍। ଇଟା ସିଧା ରାଇଟ୍ ସାଇଡ୍ ଆଡ଼େ ଗଲେ ଆମର ମୁମ୍ବାଇ ନେବା, ମୁମ୍ବାଇ ଡାଇରେକ୍ଟ ସିକ୍ସ we non stop ବାଲା ରୋଡ। ଆଉ ସିଧା ଯଦି ଲେଫ୍ଟ ଗଲେ ଏଖେନ୍ ଇଟା ନେଇଥିତା ଆମର ନାଗପୁର ସିଟିକେ। ଆଉ ଇଟା ସିଧା ଯଦି ମୁଇଁ ରାଇଟ୍ ମାରବି ଏଖେନ୍, ବୋଇଲେ ସିଧା ରାଇଟ୍ ୟୁ ଟର୍ନ ମାରବି ବୋଇଲେ ମୁମ୍ବାଇ ଏକ୍ସପ୍ରେସ୍ ନେବା। ଆଉ ହାଲକା ଟିକେ ଲେଫ୍ଟ ନେବି ସିଧା ବୋଇଲେ ସେଟା ଆମର କୋଲକାତା ମୁମ୍ବାଇ ବାଲା ରୋଡ, ଯେନ୍ଟା ରାୟପୁର ଓଡ଼ିଶା ନେବା। ଆଉ ପାର୍କିଂ ବହୁତ ବଢ଼ିଆ ବନେଇଛେ ଇଟା। ପୁରା ମସ୍ତ ଦିଶୁଛେ ପାର୍କିଂଟା। ଏଇଟା ମୁଇଁ ଛତିଶଗଡ଼ର ପିଥୁରାନ ଅଛେଁ। ସକାଲର 8 ବଜିଛେ, ଆଉ ମୁଇଁ ଏଇଟା ଇନେ ଶୁଇଥିଲି, ଆଉ ଏଖେନ୍ ଉଠଲି। ବହୁତ ଗାଡ଼ି ସବୁ ଇନେ ଲାଗ୍ସି, ଯେନ୍ଟା ରାତି ଶୁଇଥିଲେ ଉଠିକରି ଭାଗିଦେଲେ ନାଇଁ, ହେଲେ ବି ଅଛେ ଅଧା ଗାଡ଼ି, ନିହା ଉଠନ୍। ଆଉ ଏଇଟା ଛୋଟିଆ ଢାବାଟେ, କିନ୍ତୁ ପାର୍କିଂ ବହୁତ ବଡ଼ ଜାଗା। ଇନେ ସିକ୍ୟୁରିଟି ରହେସି, ରାତି ଗାଡ଼ି ଟିକେ ସେଫ୍ ରହେସି। ତ ମୁଇଁ ଇଟା ଏଖେନ୍ ବାହାରବି, କାଏଁ ଯେ ପାର୍ଟି ବାଲା କହେଲା କାଏଲ୍ ଖାଲି ନି ହେ, ପୁରୀ କଟକ ଆଡ଼େ ବର୍ଷା, ଭୁବନେଶ୍ୱର ଆଡ଼େ ଜୋର ଆସୁଛେ, ତ ଆଜ୍ ଖାଲି ନି ହେ କହେଲା, କାଏଲ୍ ଖାଲି କରବା। ଏଟା ଆମର ସମ୍ବଲପୁରରୁ କଟକ ରାସ୍ତା, ଯେନ୍ଟା ଆଗେ ଟୁ ୱେ ରାସ୍ତା ଥିଲା, ତ ଏଖେନ୍ ବନି ଯାଇଛେ ଫୋର୍ ୱେ। ଏଖେନ୍ ଚଲେ କାଞ୍ଜେ ବି ଭଲ୍ ଲାଗୁଛେ, ଜାମ୍ ନି ଲାଗବାର୍। ଆଗେ ଟୁ ୱେ ଥିଲା, ରାସ୍ତା ବି ବହୁତ ଖରାପ, ଆଉ କାମ ଚଲୁଥିଲା, ସବୁ ଜାଗାରେ ଡାଇଭରସନ୍ ଥିଲା। ଏଟା ମୁଇଁ ରେଢ଼ାଖୋଲ ପହଞ୍ଚା ପହଞ୍ଚି ହଉଛେଁ, ଯେନ୍ଟା ଆମର ଏଟା ଜଙ୍ଗଲ ରାସ୍ତା, ଯେନ୍ଟା ଫ୍ଲାଏଓଭର ବନେଇ ଦେଇଛେ। ମାନେ ଜଙ୍ଗଲର ଯେନ୍ ଜୀବଜନ୍ତୁ ପୁରା ରୋଡ ନୁ, ଜଙ୍ଗଲରୁ ଇ ମାନେ ରୋଡ ଉପରେ ଯେନ୍ ପଲେଇ ଆସୁଥିଲେ, ଇ ଜଙ୍ଗଲରୁ ସେ ଜଙ୍ଗଲକେ ଯିବାର ଆଇବାର କରୁଥିଲେ, ତ ସେଥିର୍ ଲାଗି ଏଟା ଫ୍ଲାଏଓଭର ମାନେ ବନେଇ ଦେଇଛେ। ପ୍ରାୟ ଜଙ୍ଗଲ ଜାଗା ମାନକେ ଏନ୍ତା ଫ୍ଲାଏଓଭର ବନେଇ ଯାଇଛେ। ଯେନ୍ଟା ଜୀବଜନ୍ତୁ ମାନେ ତଲେ ତଲେ ପାର୍ ହେଇଯିବେ ଆଉ ଗାଡ଼ି ବାଲା ସବୁ ଉପରେ ଉପରେ ପାର୍ ହେଇଯିବେ। ଏଟା ପହେଲା ତଲେ ସିଙ୍ଗଲ ରୋଡ ଥିଲା, ଟୁ ୱେ, ଯେନ୍ଟା ପୁରା ରାସ୍ତା ବହୁତ ଖରାପ। ଆଉ ଆମର ଗୁଟେ ଗାଡ଼ି ସମ୍ବଲପୁରରୁ ଯଦି ଭୁବନେଶ୍ୱର କଟକକେ ଯିବି କହିଲେ 10 ଘଣ୍ଟା, 12 ଘଣ୍ଟା ଲାଗି ଯାଉଥିଲା। ଏଖେନ୍ ଆରାମସେ 6-7 ଘଣ୍ଟାରେ ପହଞ୍ଚି ଯିବା ପ୍ରୋବ୍ଲେମ୍। ଏଟା ଆଉ ଟିକେ ବାକି ଅଛେ, ଯେନ୍ଟା ଅନୁଗୁଳ ଆଉ ରେଢ଼ାଖୋଲର ସିଟିରେ ଟିକେ ବାକି ଅଛେ, ନାଇଁ ତ ପୁରା କମ୍ପ୍ଲିଟ୍ ହେଇଯାଇଛେ। ଆମର ଏଇଟା ରେଢ଼ାଖୋଲରୁ ବୌଦ୍ଧ ରାସ୍ତା। ମୁଇଁ ଇ ରାସ୍ତା ହେଇକରି ପ୍ରାୟ ଯିସି, କାଏଁ ଯେ ଅନୁଗୁଳ ରାସ୍ତା କାମ ହଉଛେ ତ। ପୁରା ଏଇଟା ରାସ୍ତା ଭଲ୍ ଅଛେ, ବାକି ଟୁ ୱେ ରାସ୍ତା ହେ, ସିଙ୍ଗଲ ରାସ୍ତା। ଏନା ଜଙ୍ଗଲ ପଡ଼ୁଛି ରାସ୍ତାଟା। ଟର୍ନିଂ ଅଛେ ଟିକେ। ବାକି ରାସ୍ତାରେ ଗାଡ଼ି ଟିକେ କମ୍ ଚଲସି, ରାସ୍ତା ପୁରା ଫାଙ୍କା ଥିସି।